ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ। ଆମର୍ କମେଡିକେ ଖୁବ୍ ପ୍ୟାର୍ ଦେଇଥିବାରୁ ବିଶେଷ ବିଶେଷ ଧନ୍ୟବାଦ। ଆର୍ ମୁଇଁ ତ ଏଇ ଓଡ଼ିଆ ଫୋଡ଼ିଆ ଜାନେ କି ଇଂଲିଶ ଫିଂଲିଶ ନି କହେନା, ଦି ପଦ ଦେଶିଆ ନେ କହିବି ନା ମହାପୁରୁ। କହିବା କଥା ଏତ୍କି କି ମୋର୍ ଭିଡ଼ିଓ ମାନକେ ଏତ୍କି ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ଦି କରି ପୁରା ମୋକେ ଗୁଡ଼ଦୁ କରି ଦେଇଥିବାରୁ ମୁଇଁ ନିଜକେ ଧନ୍ୟ ମନେ କରୁଛେଁ। ଆଉ ସବୁ କ୍ରେଡିଟ୍କେ ମୁଇଁ ନି ନେ। ମୋର୍ ଯେନେ ଭିଡ଼ିଓ ବନାସି କ୍ୟାମେରାମ୍ୟାନ୍, ହେତାକେ କିଛି କ୍ରେଡିଟ୍ ଦେମା। ତ ଆଜି ମୁଇଁ ମୋର୍ କ୍ୟାମେରାମ୍ୟାନ୍କେ ତମକେ ଭେଟାବି। ବେଇ ଆସ, ତୋର୍ ବି ଫଟୋ ଆସ୍ବା, ତୋର୍ କେବେ ନା ଆସେ। ଏଇଟା ମୋର୍ ଭାଇ, ଯିଏ କି ମୋର୍ ସବୁ ଭିଡ଼ିଓ ଇ ନିଜେ ବନାସି। ଜୁହାର ଜୁହୁରି କର୍ ରେ ଭକୁଆ। ବୁଡ଼ା ବୁତି, ଏ କ୍ୟାମେରା ବନ୍ଦ କର, କ୍ୟାମେରା ବନ୍ଦ କର।